ଏ ଚାଲ, ଚିପ୍ସ କର। ଆଜି ଫିର୍ ସେ ମୁଇଁ ସକାଲ ସକାଲ ବାହାରି ପଡ଼ିଛେ, ଅଫିସିଆଲି ତ ନାଇଁ ସେ, ନନ୍ ଅଫିସିଆଲି ବା ମୋର୍ ପର୍ସନାଲ କାମ ଲାଗି। ସୋ ହେ ହ୍ୟାଲୋ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଆପଣମାନେ ପୁରା ବେଶ ଖୁସିରେ ଥିବେ। ମୋର୍ ଲାଇଫରେ ଆଉ ଖୁସି ଟିକେ କମି ଯାଇଛେ, କିନ୍ତୁ ମତେ ମୋର୍ କାମରେ ହିଁ ଖୁସି ଖୋଜି କରି ମତେ ଖୁସ୍ ହେବାର ଅଛେ। ଉଠଲା ପରେ ହିଁ ମତେ ଜିମ୍ମେଦାରୀ ଆଉ ଫ୍ୟାମିଲି ପ୍ଲାନିଂ, ଫ୍ୟୁଚର ପ୍ଲାନିଂର ବହୁତଟେ ଟେନସନ୍ ରହୁଛେ। ଇ ଜିନିଷଟା ହେବା କଥା ବି। ସୂର୍ଯ୍ୟ ଉଦୟର ଦର୍ଶନ ମତେ ମିଲି ଯାଇଛେ ଆଉ ଆପଣମାନେ ବି ଦେଖି ପାରୁଛନ୍, ବଢ଼ିଆ ଲାଗୁଛେ। ଆଉ ମତେ ବି ଟିକେ ନଟଖଟ ହେବାର ଲାଗି ମନ ଲାଗିଗଲା। ସକାଲ ସକାଲ ତ ଏନର୍ଜି ଟିକେ ଭରି ଭରି କରି ଅଛେ। ଟାଇମ୍ ପଡ଼ଲେ 70 ବି ସ୍ପିଡ୍ ଛାଡ଼ି ଦଉଛେ। ଇ ବାଇକରେ କାଣା ସବୁ ଯାଉଛେ ହୋ, ଯଦି ଜାଣିଛ ବୋଲେ କମେଣ୍ଟ କର। ସକାଲୁ ବାବା ସାଇକେଲ ନେ ଡ୍ୟୁଟି ବାହାରି। ପାଖାପାଖି ମୁଇଁ ରେଲୱେ ଷ୍ଟେସନ ତ ନାଇଁ ସେ, ଇଟା ରେଲୱେ ଫାଟକ କୁହାଯିବା। ୱାନ୍ ସାଇଡ୍ କାମ ଟିକେ ଚାଲିଛେ ଯେ ଯିବାର ଆସବାର ଲାଗି ଟିକେ ଅସୁବିଧା ହଉଛେ। ଆରେ ୟାର, ଆଜି ମୋର୍ ଲେଟ୍ ହେଇଗଲା ଯେ MMC bus ମୁଇଁ ମିସ୍ କରବାର ଲାଗି ଯାଉଥିଲି ନା। ମୁଇଁ ଇନ ଭେଟଲି ଆମର୍ ଏରିଆର ଭାଇ ଜଣକେ, ବୋଲେ ତ କ୍ଲୋଜ୍ ଭାଇ ଜଣେ, ତାର୍ ପରେ ଆଉ ତିନ୍ ଜଣ ସାଙ୍ଗ ମତେ ମିଲି ଯାଇଛନ୍, ଯିଏ ହଉଛନ୍ କି ମୋର୍ ନନାର ପୁଅ ଆଉ ଦୁଇଟା ନ୍ୟୁ ଫ୍ରେଣ୍ଡସ୍। ସମସ୍ତେ ମିଶଲା ପରେ ଚାଏ ଟିକେ ସମସ୍ତଙ୍କର ଲାଗି ସ୍ପେଶାଲ ବନେଇବାର ଲାଗି ଅର୍ଡର ଦେଇଥିଲୁ। ଇନ ଆମେ ଭେଟ ପଡ଼ିଥିଲୁ ଆମର୍ ଏରିଆର ବଡ଼ଦା ଜଣକେ, ପେରମଞ୍ଜିର ଭଗତ ଦା ସାଙ୍ଗେ ଭେଟ ହେଇଯାଇଥିଲା। ପରେ ଆମେ ଜଣେ ଜଣେ କରି ଗ୍ଲାସ୍ ଟେକିକିନା ଆମର୍ ଚାଏ ଷ୍ଟାର୍ଟ କରିଥିଲୁ। ଭାୟାର ଚା ପିଆ ଦେଖ, ଯେନେ ଦୋସ୍ତି ହେନେ ମସ୍ତି। ଆଉ ଭାଇଙ୍କର କ୍ୱେଶ୍ଚିନ୍ଟା ଥିଲା କି କାଣା ତମେ ଭ୍ଲଗ୍ ବନଉଛ କେଁ? ଇ ଭାଇକେ ଯଦି ଜାଣିଛନ୍ ବୋଲେ ସିଓର କମେଣ୍ଟଟେ କରବେ। ସକାଲୁ ସକାଲୁ ରୋଡ ସାଇଡ୍ ମାନେ କ୍ଲିନିଂ ଚାଲିଛେ ଏଇଟା। ଆଉ ଚାଏ ଖତମ ଆରୁ ମୁକୁନ୍ଦ ଭାଇ ସାଙ୍ଗେ ଆମର୍ ମୁଲାକାତ। ଇ ଗଭର୍ନମେଣ୍ଟ AC bus ବି ଆମର୍ ରୋଡରେ ଯାଏସି, ଯେନ୍ଟା କି ରାମପୁର ପର୍ଯ୍ୟନ୍ତ। ଆମର୍ ଏରିଆର ସାଙ୍ଗସାଥିକେ ଯଦି ଭେଟବାର ଅଛେ ବୋଲେ ସକାଲୁ ଇ ସ୍ପଟରେ 100% ଦେଖବାର୍କେ ମିଲସି। ଚାଲୁନ୍ ଦେଖମା AC ବସ୍ର ଇନସାଇଡ୍ ଏରିଆକେ। ସିଟ୍ ମାନେ ପ୍ରାୟ ଖାଲି ଖାଲି ଅଛେ ଆଉ ଫ୍ରି ବି ଲାଗୁଛେ। ଫାଷ୍ଟ ବସ୍ ସବୁବେଲେ ଟିକେ ଭିଡ଼ ଆଖା ରହେସି ଆଉ ଇ ବସ୍ଟା ବଢ଼ିଆ, ମାନେ ଜ୍ୟାଦା ଗହଲ ଚହଲ ନାଇଁ, ଟିକେ VIP type ଆଉ ଥୋଡ଼ା ବହୁତ ତ ସୁନସାନ ଏକା ଲାଗୁଛେ। ପାର୍ସଲ ବି ଦେଇଦେଲି ମୋର୍ ଭାଇକେ ଆଉ ମୁଇଁ ଓହ୍ଲି ପଡ଼ଲି ଆଉ ମୁଇଁ ଇଟା ରିଟର୍ନ କରୁଛେ କେନେ କି ମୁଇଁ ନାଇଁ କହେ, ଆପଣମାନେ ହିଁ କମେଣ୍ଟରେ ଜଣେଇବେ, ଓକେ। ତ ଇ ଛକରେ ସବୁବେଲେ ଟିକେ ଗହଲ ଚହଲ ରହେସି ଏଖା। ଆର୍ କେତେ ଟାଇମ୍ ଗଲା ପରେ ମୁଇଁ ପହଞ୍ଚି ଯାଇଛେ ଗାଇଗାଁର ପେଟ୍ରୋଲ ପମ୍ପ ପାଖାପାଖି, ଯେନେ କି ବିରାଟ ବଡ଼ ବଡ଼ ଟ୍ରକ୍ ମାନେ ସବୁବେଲେ ଧାଡ଼ି ହେଇକରି ରହେସନ୍। ଫିର୍ ବି ମୁଇଁ ଟିକେ ଟ୍ରାକ୍ଟରକେ ଓଭରଟେକ୍ କରିକିନା ଆଗକେ ବଢ଼ି ଚାଲିଛେଁ। ଖେତ୍ କାମରେ ଲେଡିଜ୍ ମାନେ ଲାଗି ପଡ଼ିଛନ୍ ଭୋର୍ 7:30ନୁ ଆଖା। ଆଜି ଟିକେ ଖରା ଖରା ଫିଲ୍ ହବା, ତ ହେଥିର୍ ଲାଗି ବୋଧେ ଜଲ୍ଦି ଜଲ୍ଦି ସେମାନେ ଲାଗି ପଡ଼ିଛନ୍। ଏବେ ଆଗକେ କେନ୍ ଗାଁ ପଡ଼ବା କାଣା ଆପଣମାନେ କମେଣ୍ଟ କରବେ। ସକାଲୁ ସକାଲୁ ଲେଡିଜ୍ ମାନେ ଇନ ଖାନା ଧରିକିନା ସେମାନେ ଡ୍ୟୁଟି ବୋଧେ ବାହାରି ପଡ଼ିଛନ୍। କିଏ ଏକଲା ଯାଉଛେ ଆଉ କିଏ ଗ୍ରୁପ୍ ହେଇକିନା, କିନ୍ତୁ ସମସ୍ତେ ଗୁଟେ ପରେ ଗୁଟେ ଚାଲବାରଟା ହିଁ ଦେଖବାର୍କେ ମିଲୁଛେ। ଏବେ ପହଞ୍ଚବାର ଲାଗି ଯାଉଛେ ଲେଫ୍ଟ ସାଇଡ୍ରେ ପେଟ୍ରୋଲ ପମ୍ପ। କାଲି ମୁଇଁ ବ୍ରେକଫାଷ୍ଟ ଖାଇଥିଲି ଇ ଟାଇମ୍ରେ, ଆଉ ଆଜି ମୋର୍ ହିରୋ ବାଇକ୍କେ ବ୍ରେକଫାଷ୍ଟ ମାଗିଦେବି। ନାଇଁ ଖାଇ ବୋଲିକିନା 299ର ପେଟ୍ରୋଲ ପିଇଦେଲା। ପାଖାପାଖି ତାର୍ ପିଇବା ଟାଇମ୍ 1 ମିନିଟ୍ ଖଣ୍ଡେ ଲାଗି ଏଖା ଗଲା। ତାର୍ ବିଲ୍ ବି ପେଡ୍ କରିଦେଲି ବାଇ ଅନଲାଇନ୍। ପିଇ ସାରଲା ପରେ ସେ ବି ଖୁସ୍ ଆର୍ ମୁଇଁ ବି ଖୁସ୍। ପରେ ଆମେ ପେଟ୍ରୋଲ ପମ୍ପରୁ ଆଗକେ ବଢ଼ି ଚାଲଲୁ। ଆମେ ପହଞ୍ଚି ଯାଉଛୁ ମେନ୍ ରୋଡ୍କେ। ସକାଲେ ମେନ୍ ରୋଡ୍ରେ ଟିକେ ଜଗିଂ କଲା ଭଲିଆ ମୋର୍ ବାଇକ୍ ଖୁବ୍ ସ୍ପିଡ୍ ରନିଂ କରିଦେଲା ଆଉ ମତେ ପହଞ୍ଚେଇ ଦେଇଛେ ମୋର୍ ଅଫିସ୍କେ। ଆଜିର ବ୍ୟାଗ୍ରେ ଆସିଥିଲା ଚାର୍ ପାଞ୍ଚଟା ଖଣ୍ଡେ ବଡ଼ ବଡ଼ ପାର୍ସଲ, ଆଉ ତାପରେ ଆସିଥିଲା ଢେର ସାରା ଆର୍ଟିକିଲ୍ସ। କିଛିଟା ସ୍କାନିଂ ବି ହଉଥାଏ ଆଉ କିଛିଟା ମ୍ୟାନୁଆଲି ନିଜେ ଏଣ୍ଟ୍ରି ବି କରବାର ପଡୁଥିଲା। ମୁଇଁ ଆକ୍ଚୁଆଲି ସକାଲୁ ଟିକେ କାମ୍ ସାରି ଦେସି, ବ୍ୟାକ୍ ଅଫିସର ମେଲ୍ କାମ୍ ମାନେ, କାଏଁ ଯେ କି ଟାଇମ୍ ଟିକେ ଯଦି ମିଲଲା ବୋଲେ ମୋର୍ ଅଲଗା ପର୍ସନାଲ କାମ୍ ମାନେ ବି ରହେସି। ଆମର୍ ଡିପାର୍ଟମେଣ୍ଟର 2.0 ଯେନ୍ IT technology ଯେନ୍ଟା ଆଡପ୍ଟ ହେଇଛେ, ସେଟା ଏବେ ଭଲ୍ ୱାର୍କ କରି ଆସ୍ଲାନା, ତ କଷ୍ଟମର ବି ଟିକେ ଅଧିକା ଆସୁଛନ୍, ତ ସେଥିର୍ ଲାଗି କାମ୍ ବି ଟିକେ ଅଧିକା କରବାର୍ ପଡୁଛେ, ତ ଅବଭିୟସଲି ଟାଇମ୍ ବି ଟିକେ ଅଧିକ ଦେବାର୍ ହିଁ ପଡୁଛେ। ଭାଇ, ବହୁତ ସାରା କାମ୍ କରବାର୍ ହଉଛେ। ଖେର୍, କରବାର୍ ତ ପଡବା ନା। ସୋ ଗାଇଜ୍, ଏନ୍ତା ଥିଲା ମୋର୍ ମର୍ଣ୍ଣିଂ ରୁଟିନ୍। ତ ଆପଣମାନକେ ଯଦି ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, କମେଣ୍ଟ ସିଓର କରନ୍, ଫଲୋ ଖୁସିରେ କରିଦେବେ। ଆଗକେ ଆପଣମାନେ କେନ୍ ଟାଇପ୍ର ଭିଡ଼ିଓ ଦେଖବାର୍ ଲାଗି ପସନ୍ଦ କରୁଛନ୍, ମତେ ନିହାତି କମେଣ୍ଟରେ ଜଣେଇବେ। ଆଉ ଇ ଭ୍ଲଗ୍ରେ କେନ୍ ପାର୍ଟ ଆପଣକେ ଭଲ୍ ଲାଗିଛେ, ସେଟା ବି କମେଣ୍ଟ କରବେ। ଜୟ କଳାହାଣ୍ଡି, ଜୟ ମା ମାଣିକେଶ୍ୱରୀ।